ଏ, ଶୁଣ ତ। ହାଁ? ମୁଇଁ କାଣା କହୁଥିଲି କି, ଯାଅ ଆଜି ଟିକେ ବୁଲି ବୁଲା ଯିମା, ତ ସଣ୍ଡେଟା, ଛୁଟି ଦିନଟା। ଆରେ, ହପ୍ତାରେ ଦିନେ ତ ଛୁଟି ମିଲସି, ଆଜି ରେଷ୍ଟ କରବାର ଲାଗି, ଆଜି ନି ଯାଅ। ସେଇଟା ତ ମୁଇଁ କହୁଛେ, ବାକି ଦିନ କାମ ଏକା କରସା, ତ ଆଜି ଦିନେ ଛୁଟି ମିଲଛେ ଯେ ଯାଅ ବୁଲିକି ଆସମା, ଟିକେ ସପିଂ କରମା, ଚାଲ। ନାଇଁ, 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 ମୋର ମନ ନାଇଁ ଲାଗବା। ତୁମେ ଏନ୍ତା ଭାବି ନିଅ, ଆଜି ବି ମୁଇଁ ଅଫିସ ଯାଇଛେ ଏକା। ଓ, ହେଲା? ତୁମେ ଆଜି ଅଫିସ ଯାଇଛ ନା? ଠିକ ଅଛି। ବର୍ଷା ପାଗରେ ଚାହା ଟିକେ ପିବାର ଯେନ୍ ଶାନ୍ତି, ଆଃ। ଆରେ, ମୋର୍ ଲାଗି ଚାହା କାଇଛେ? କେନ୍ତା କେ ତମର ଆୱାଜ ସବୁଆଡେ ଶୁଭୁଛେ ଖାଲି? କିଞ୍ଚି। ଆଜି ତ ରାନ୍ଧବା ନାଇନ, ମାନେ ଅଫିସ ଯାଇଛନ୍। ରାନ୍ଧବାକେ ମନ ନାଇଁ ଲାଗବା, ପିଜା ମଗେଇସି, ଖାଇଦେମି ଏକଲା ଆରାମ ସେ। ଆରେ, ମୋର୍ ଲାଗି ବର୍ଗର ଫର୍ଗର ଅର୍ଡର କରିଦିଅ ହେଲେ। ହଁ, ଏମାନଙ୍କର ଆୱାଜ ଶୁଭୁଛେ ସବୁଆଡେ ମତେ। ବହୁତ ଗୁଟା ଦେଖି ଦେଇଛେ ଆଜି। ଆଜି କିଛି କାମ ନାଇନ ଆଜି, ରାନ୍ଧବା ନାଇନ, ମାନେ ନାଇନ, ଆରାମ ସେ ଶୋଇସି ରେ ବା। ଆରେ, କିଛି ତ ଖାଇବାର ଲାଗି ଦେଇଦିଅ। ଏମାନଙ୍କର ଆୱାଜ ଶୁଭୁଛେ ଗା? ଏମାନେ ତ ଅଫିସ ଯାଇଛନ୍। ଆରେ, ଭୁଲ ହେଲା ମୋର୍ ମା। ଯ, ଚାଲ, ଯ, ଯ, ସପିଂ କରି ଯିମା, ଚାଲ। ଚାଲ, ଖାଇ ପିଇ କରି ଆଇମା, ଚାଲ, ଚାଲ। ନାଟକ କରୁଛ ଯେ କେତେ।